ଆପଣମାନେ ଯଦି ଅଟଲ ପେନ୍ସନ୍ ଯୋଜନା କରିଦେଇଛନ୍, ମାନ୍ୟବର ପ୍ରଧାନମନ୍ତ୍ରୀ ଆପଣମାନକେ କହିଦେଲେ ଆଜ୍ଞା, ଆପଣମାନେ ବୁଢ଼ା ବୁଢ଼ୀ ହେଲା ସମୟାନେ 1000 ଟଙ୍କାନୁ ଆରମ୍ଭ କରି କରି 5000 ପାଇବ ବୋଲିକରି ଆଜ୍ଞା। କିନ୍ତୁ ଏବେ ଯେନ୍ ସରକାରଟା ଘୋଷଣା କରିଛନ୍ ଆର୍ ଥରେ ଆପଣମାନଙ୍କର ଲାଗି, ତ ଇ କାମଟା ଆପଣକେ କରବାକେ ପଡ଼ବା, ଯେନ୍ଟା କି ଆଜିର ଅପଡେଟ୍ ହେଲା, ଅଟଲ ପେନ୍ସନ୍ କରିଥିଲେ ଏହି କାମ କରନ୍ତୁ। କେନ୍ କାମ କରବେ ଆପଣ, ସେ କାମ ବିଷୟରେ ମୁଇଁ ଆପଣକେ ଜଣାବି। ଆପଣମାନେ ଦେଖଲା ପରେ ଆଜି ସବୁ କିଛି ଜାଣିପାରବେ। କାଁ ଯେ ଯେହେତୁ ଆପଣମାନେ ଅଟଲ ପେନ୍ସନ୍ ଯୋଜନାଟା କରିଛନ୍, ଆର୍ ଇ ଦୁଇ ତିନିଟା କାମ ଯଦି ନେଇ କରବେ ବୋଲେ ଆପଣମାନେ ଆଗାମୀ ଦିନରେ ବହୁତ ହଇରାଣ ହେବେ ଆଜ୍ଞା। ଯେନ୍ଟା କି ବିଶେଷ କରି ଦେଖମୁ ବୋଲେ ଏବେ ଆପଣମାନେ ଯେନ୍ଟା କି ସରକାର କହିଲେ ଆପଣକେ 1000 ଟଙ୍କା ଲେଖା ପ୍ରତ୍ୟେକ ମାସେ ପାଇବା ଲାଗି, 2000 ଟଙ୍କା ପ୍ରତ୍ୟେକ ମାସେ ପାଇବା ଲାଗି, 5000 ଟଙ୍କା ପ୍ରତ୍ୟେକ ମାସେ ପାଇବା ଲାଗି ବୁଢ଼ା ବୁଢ଼ୀ ହେବା ସମୟାନେ ଆପଣକେ ସରକାରଟା ଦେବେ ବୋଲି ଘୋଷଣା କରାଗଲା। ତାର୍ ସ୍କିମ୍ର ନାଁ ରଖାଗଲା କାଣା? ଅଟଲ ପେନ୍ସନ୍ ଯୋଜନା ତାର୍ ସ୍କିମ୍ର ନାଁ ରଖାଗଲା ଆଜ୍ଞା। ଆର୍ ଇ ଅଟଲ ପେନ୍ସନ୍ ଯୋଜନା ଯଦି ଆପଣମାନେ କରିଦିଛନ୍ ବୋଇଲେ ଆପଣମାନେ ବୁଢ଼ା ବୁଢ଼ୀ ହେବା ସମୟାନେ ଆପଣ ତ ପଇସା ପାଇବେ ଆଜ୍ଞା। କିନ୍ତୁ ଏବେ ଯେନ୍ ସରକାର ଯେନ୍ ନିୟମଟା ବାହାର କରିଛନ୍, ସେଟାକେ ବି ଆପଣକେ ବାଧ୍ୟ କାମଟା କରବାକେ ପଡ଼ବା ଆଜ୍ଞା। ଆର୍ କେତେ ଦିନ ଗଲେ ଏନ୍ତା କେତେ ପ୍ରକାର ଆଧାର ଲିଙ୍କଟା କରବାକେ ପଡ଼ବା। ଯଦି ମାନେ ସାଫ ସାଫ କଥା ହେମୁ ବୋଇଲେ ଇ ଅଟଲ ପେନ୍ସନ୍ ଯୋଜନାଟା ଆପଣମାନେ ଆଧାର ଲିଙ୍କ କରବାକେ ପଡ଼ବା ଆଜ୍ଞା। ଏବେ ଆପଣର ପ୍ରଶ୍ନ ଉଠୁଥିବା, ତ ଭାଇ, ଆମେ ତ ଅଟଲ ପେନ୍ସନ୍ ଯୋଜନା କଲା ବେଲେ ବ୍ୟାଙ୍କନେ ଆମେ ଆଧାର କାର୍ଡ ଦେଇ ଦେଇଛୁ ନା? ଆଜ୍ଞା, ମୁଇଁ ବି ମାନୁଛେ ଆପଣମାନେ ବ୍ୟାଙ୍କରେ ଆଧାର କାର୍ଡଟା ଦେଇ ଦେଇଛନ୍, କିନ୍ତୁ ଇ ଯେନ୍ ଯୋଜନା ଅଟଲ ପେନ୍ସନ୍ ଯୋଜନା ଆପଣ ବ୍ୟାଙ୍କନେ ସୁନା କରିଦେଇଛନ୍ ଆଜ୍ଞା, କିନ୍ତୁ ଆପଣମାନେ ମୋବାଇଲରେ ବି ଆପଣକେ KYCଟା କରବାକେ ପଡ଼ବା ଆଜ୍ଞା, ମାନେ ଆଧାର ସିଡ଼ିଂଟା କରବାକେ ପଡ଼ବା। ସରକାର ଦେଖୁଛନ୍ ପ୍ରତ୍ୟେକ ଜାଗାନେ ଏବେ ଆଜିକାଲି ଯେତେବେଲେ ଭୋଟ ଇଲେକ୍ସନ୍ ଆସୁଛେ, ଭୋଟର କାର୍ଡନେ ବି ଆଧାର କାର୍ଡ ଲିଙ୍କ କର, ଜମି ପଟ୍ଟାନେ ବି ଆର୍ କେତେ ଦିନ ଗଲେ ଆସିଯିବା ଆଜ୍ଞା, ଯେ ଜମି ପଟ୍ଟାକେ ବି ଆପଣମାନେ ବାଧ୍ୟ। ଏନ୍ତା ଗୁଟେ ଦିନ ଆସବା, ମୁଇଁ ସତ୍ କଥା କହିଦଉଛେ ଆପଣକେ, ଗୁଟେ ଦିନ ବି ଆପଣମାନେ ହେତା ବେ ଟେକ୍ନିକାଲ ସୁରଜ ଚ୍ୟାନେଲ୍ ସତ୍ କହୁଥିଲା ବୋଲି, ଏନ୍ତା ଗୁଟେ ସମୟ ଆସବା ଆଜ୍ଞା, ସେ ସମୟ ଭିତରେ ଆପଣ ଯେନ୍ ଜମି ପଟ୍ଟା ନାଇଁ ଅଛେ କେଁ, ହେ ଜମି ପଟ୍ଟାକେ ବି ଆପଣମାନେ ଆଧାର ଲିଙ୍କ କରବେ ଆଜ୍ଞା। ଦେଖୁ ତ, ଆର୍ ବର୍ଷେ 2 ବର୍ଷ ଭିତରେ କମ୍ପଲସରି ହେବା। କାଁ ଯେ ପ୍ୟାନ୍ କାର୍ଡକେ ଆଧାର ଲିଙ୍କ, ସବୁ ଜାଗାକେ ଆପଣମାନେ ଆଧାର ଲିଙ୍କ କରୁଛନ୍। ତ ସରକାର ଆପଣମାନକେ ନିହାତି ଜମି ପଟ୍ଟାକେ ବି ଆର୍ କେତେ ଦିନ ଗଲେ ଆଧାର ସିଡ଼ିଂଟା କରାବେ ଆଜ୍ଞା। କିନ୍ତୁ ଇଥର ଯେହେତୁ ଅଟଲ ପେନ୍ସନ୍ ଯୋଜନା ଆପଣମାନେ କରିଛନ୍ ବୋଇଲେ ଆପଣମାନକେ ନିହାତି ଆଧାର ସିଡ଼ିଂଟା କରବାକେ ପଡ଼ବା। ଆର୍ କେନ୍ତା ଆର୍ କରବେ ସେ ବିଷୟରେ ବି ମୁଇଁ ଆପଣକେ ଜଣାବି। ଆର୍ ତାର୍ ଆଗରୁ ଆପଣମାନେ ଯଦି ଚ୍ୟାନେଲ୍କେ ନୂଆ କରି ଭିଜିଟ୍ କରୁଥିବେ ବୋଇଲେ ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, କାଁ ଯେ ଏନ୍ତା ଅପଡେଟ୍ ମାନେ ଆପଣମାନେ ଆମ ଚ୍ୟାନେଲ୍ରେ ଦେଖବାର୍ ଲାଗି ପାଇପାରିବେ ଆଜ୍ଞା। ପହଲା ଆମେ ଅଟଲ ପେନ୍ସନ୍ ଯୋଜନା ଉପରେ ଟିକେ ଆଲୋଚନା କର୍ମା, ତାପରେ ଆଧାର ସିଡ଼ିଂ କରବାଟା ଆମେ ଆଲୋଚନା କର୍ମା ଆଜ୍ଞା। ଦେଖନ୍, ଅଟଲ ପେନ୍ସନ୍ ଯୋଜନା ହଉଛେ ପ୍ରତ୍ୟେକ ଯେନ୍ମାନେ କି ମାସକେ 15,000ରୁ କମ୍ ଇନକମ୍ କରୁଥିବେ, ସେ ଆଜ୍ଞା ମାନେ ଯେନ୍ଟା କି ଆପଣମାନେ ବ୍ୟାଙ୍କରେ କରିପାରବେ ଆଜ୍ଞା। ମାନେ ଗାଁ ଗହଲି ଯେତେ ବି ରହୁଛନ୍ ସମସ୍ତେ କରିପାରବେ। ମାନେ 15,000ରୁ ଆନୁଆଲ ଇନକମ୍, ମାସକେ ଇନକମ୍ 15,000ରୁ କମ୍ କରୁଛନ୍ ବୋଇଲେ ଆପଣ ଯାହାକି ଅଟଲ ପେନ୍ସନ୍ ଯୋଜନା କରିପାରବେ। ଏଥିର୍ ଲାଗି ଆବଶ୍ୟକ ଡକୁମେଣ୍ଟ ହଉଛେ ଆପଣଙ୍କ ଆଧାର କାର୍ଡ, ବ୍ୟାଙ୍କ ପାସବୁକ୍, ଯାହା ଲାଗ୍ବା କଥା ସେଟା ସବୁ ଡକୁମେଣ୍ଟ ଲାଗୁଛେ ଆଜ୍ଞା। ନର୍ମାଲ ଡକୁମେଣ୍ଟ, ବେଶୀ କିଛି କଡ଼ା ଡକୁମେଣ୍ଟ ନାଇଁ ଲାଗ୍ବା। କିନ୍ତୁ ଆପଣ ଚାହିଁଲେ ଯେକୌଣସି ବ୍ୟାଙ୍କରେ କରିପାରବେ, ଆପଣ ଚାହିଁଲେ ପୋଷ୍ଟ ଅଫିସରେ ବି ଆପଣ କରିପାରବେ ଆଜ୍ଞା, ଏତ୍କି ସୁବିଧା ଅଛେ। କିନ୍ତୁ ଦେଖନ୍, ଆପଣର ବୟସ ଉପରେ ଡିପେଣ୍ଡ କଲା ଆଜ୍ଞା। ଯଦି ଆପଣର 18 ବର୍ଷ ଯଦି ହଉଛେ ବୋଇଲେ ଆପଣ ପ୍ରତ୍ୟେକ ମାସେ କେତେ ଟଙ୍କା ବାନ୍ଧବେ ନା 42 ଟଙ୍କା ଆପଣକେ ପଇସା ବାନ୍ଧବାକେ ପଡ଼ବା ଆଜ୍ଞା। ଯେନ୍ଟା କି ଆପଣ ବୁଢ଼ା ବୁଢ଼ୀ ହେବା ସମୟନେ ଆପଣକେ 1000 ଟଙ୍କା ଲେଖା ସରକାର ଆପଣକେ ଦେବେ ଆଜ୍ଞା। ଯଦି ଆପଣ 2000 ଟଙ୍କା ନେବା ଲାଗି ଚାହୁଁଛନ୍, ତେବେ ତାହେଲେ ଆଜ୍ଞା କେତେ ବାନ୍ଧବେ ନା 84 ଟଙ୍କା ଲେଖା, ଯଦି 18 ବୟସ ଅଛେ ବୋଇଲେ ବାନ୍ଧବେ ଆଜ୍ଞା। ଯଦି 3000 ଅଛେ ଆପଣ ନେବା ଲାଗି ଚାହୁଁଛନ୍, ତେବେ ତାହେଲେ ଆପଣକେ 126 ଟଙ୍କା ଲେଖା ପଇସା ବାନ୍ଧବାକେ ପଡ଼ବା। ଯଦି ଆପଣ 4000 ପାଇବା ଲାଗି ଚାହୁଁଛନ୍ ବୁଢ଼ା ବୁଢ଼ୀ ହେବା ସମୟନେ ବୋଇଲେ 168 ଟଙ୍କା ବାନ୍ଧବେ ଆଜ୍ଞା। ଆର୍ 5000 ପାଇବା ଲାଗି ଚାହୁଁଛନ୍ ବୋଇଲେ 210 ଟଙ୍କା, ଯେନ୍ଟା କି ପ୍ରତ୍ୟେକ ମାସେ ଆପଣକେ ଡିପୋଜିଟ୍ କରିବା ପଡ଼ବା, ଯେନ୍ଟା କି ଆପଣର ବୟସ 60 ବର୍ଷ ହେବା ପତେ। ମାନେ ବୟସ ଉପରେ ଡିପେଣ୍ଡ କଲା। ଇନେ କେନ୍ ଆଜ୍ଞା ମାନେ ନେଇ ପାରବେ ନା 18 ବର୍ଷରୁ ଜଣେ ନାଗରିକ ଇ ଜାଗାରୁ ନେଇ ପାରବା। 18 ବର୍ଷରୁ ତାର୍ ଡେଟ୍ କେତେ ଅଛେ, ଲାଷ୍ଟ ଡେଟ୍? ମାନେ 40 ବର୍ଷ ବୟସ ଆଜ୍ଞା। ଆପଣର ବୟସ 18 ବର୍ଷରୁ 40 ବର୍ଷ ଭିତରେ ଯେନ୍ ଆଜ୍ଞା ମାନେ ଅଛନ୍, ସେମାନେ ଚାହିଁଲେ ଇଟା ଆପଣମାନେ କରିପାରବେ। ଇଟା ଯେକୌଣସି ବ୍ୟାଙ୍କରେ ଯାଇକରି ଅଟଲ ପେନ୍ସନ୍ ଯୋଜନା ଆପଣମାନେ କରିପାରବେ ଆଜ୍ଞା। ଯଦି ଆପଣ ଆଗରୁ ଅଟଲ ପେନ୍ସନ୍ ଯୋଜନା କରିଦିଛନ୍ ବୋଇଲେ ଖେଲ ଖତମ ଆଜ୍ଞା। କାଁ ଯେ ଦେଖନ୍, ଯେତେବେଲେ ବୁଢ଼ା ବୁଢ଼ୀ ହେବା ସମୟନେ ନିହାତି ଦୁଇ ପଇସା ପାଇବେ, ଭାତା ଭୁତି ଯଦି ଇଆଡ଼େ ନାଇଁ ମିଲଲେ ବି ଇଆଡ଼େ ମିଲବା। ଆଜିକାଲି ପୋ ବୋ ପଚରାବ ବୋଇଲେ କାଏଁ ମାନେ ଅଛେ କେଁ? ଗ୍ୟାରେଣ୍ଟି ନାଇଁ ନା ଆଜ୍ଞା। ଆଜିର୍ ଜୀବନ କାଲକେ ନାଇଁ, ଆର୍ ବାସି ପିଚକେ ଆସ୍ ନାଇଁ ଆଜ୍ଞା। ଠିକ୍ ସେ ଭଲିଆ କଥା ଏ। ଏ ଅଟଲ ପେନ୍ସନ୍ ଯୋଜନାରେ ଗୁଟେ ଜିନିଷ୍ ଗୁଟେ ଖୁସି ଲାଗ୍ସି ଯେ ଆପଣ ମନ ଇଚ୍ଛା ଗୁଟେ ଥର ବ୍ୟାଙ୍କକେ ଗଲେ, ବ୍ୟାଙ୍କରେ ଆପଣ ଆଜି ଧର ମନେ କରାଯାଉ ମାସକେ ମାସ ପଇସା ବାନ୍ଧି ଯିବାର୍ ନାଇଁ ପଡ଼େ ଆଜ୍ଞା। ମାନେ ୱାନ୍ ଟାଇମ୍ ଧର ମନେକର ବ୍ୟାଙ୍କରେ ଟଙ୍କା 2000 ଗୁଟେ ରଖିଦେଲେ, ତାର୍ ମନ୍କେ ମନ୍, ମନ୍କେ ମନ୍, ମନ୍କେ ମନ୍ ପଇସା କାଟି ତେଲ୍ ନେବା ଆଜ୍ଞା। ତାର୍ ଟାଇମ୍ ଆସ୍ଲା ବେଲେ ମାସ୍କେ ମାସ୍, ମାସ୍କେ ମାସ୍ କାଟି ତେଲ୍ ନେବା। ତ ଆପଣମାନେ ଯଦି କରବାର୍ ଲାଗି ଚାହୁଁଛନ୍, ତ ଆପଣଙ୍କର ବୟସ ହିସାବେ ଆପଣ ଡିପେଣ୍ଡ କରବା। ଯଦି ଆପଣଙ୍କର ବୟସ ଯଦି 20 ବର୍ଷ ଅଛେ ବୋଇଲେ ଆପଣ 1000 ଟଙ୍କା ଯଦି ନେବାର୍ ଲାଗି ଚାହୁଁଛନ୍ ବୋଇଲେ ତେବେ ତାହେଲେ ଆଜ୍ଞା ଆପଣକେ 50 ଟଙ୍କା ପର୍ ମନ୍ଥ ଦେବାକେ ପଡ଼ବା। ଯଦି ଆପଣ ମାସ୍କେ ମାସ୍ ବୁଡ଼ା ବୁଡ଼ି ହେବା ସମୟ ଯଦି 5000 ପାଇବାର୍ ଲାଗି ଚାହୁଁଛନ୍ ବୋଇଲେ ଆଜ୍ଞା ଆପଣ କେତେ ପାଇବେ ଏଇ ଜାଗାନେ ନା 248 ଟଙ୍କା ଆପଣକେ ପଇସା ବାନ୍ଧବାକେ ପଡ଼ବା ଆଜ୍ଞା। ତ ସେ ହିସାବେ ଆଉ ଯଦି ଜାନବାର୍ ଲାଗି ଆପଣମାନଙ୍କର ବ୍ୟାଙ୍କ ସହିତ ଯୋଗାଯୋଗ କରନ୍, ଆରାମସେ ସର୍ଟକଟ୍ ନେ। ବ୍ୟାଙ୍କ ବାଲେ ବି ଖୁସି ହଉଛନ୍ ଆଜ୍ଞା। କାଁ ଯେ ଯେତ୍କି ଗ୍ରାହକ ଆଇଲେ ସେତ୍କି ସୁବିଧା ଆଜ୍ଞା। ଯେନ୍ତା ବେପାରୀକେ ଗ୍ରାହକ ମିଲଲେ ଯେତ୍କି ଖୁସି, ଠିକ୍ ବ୍ୟାଙ୍କ ବାଲେ ବି ଆପଣମାନକେ କରିଦେବା ଲାଗି ଚାହୁଁଛନ୍ ନା ଇ ସ୍କିମ୍ଟା। କାଁ ଯେ ସରକାର ଅନୁରୋଧ କରୁଛନ୍ ଅଟଲ ପେନ୍ସନ୍ ଯୋଜନା ଆପଣମାନକେ କରବା ଲାଗି। କିନ୍ତୁ ସେ ଭିତରୁ ଆପଣମାନକେ ଅଟଲ ପେନ୍ସନ୍ ଯୋଜନା ଆପଣମାନେ ଯଦି କରିଦିଛନ୍ ବୋଇଲେ ଆପଣକେ କାଣା ହଉଛେ ଦେଖନ୍, କେନ୍ ଟାଇପ୍ର SMS ଆଉଛେ, ମୁଇଁ ଆସନ୍ ଆପଣକେ ଦେଖାବି। ଅଟଲ ପେନ୍ସନ୍ ଯୋଜନା କରିଥିବେ ବୋଇଲେ ଆପଣକେ ମାସ୍କେ ମାସ୍ ଇ ଭଳିଆ SMSଟା ଆପଣଙ୍କର ମୋବାଇଲରେ ବାଧ୍ୟ ହଉଥିବା ଆଜ୍ଞା। ଯେହେତୁ ଦେଖନ୍ କେନ୍ତା SMS ଆଇଛି ନା କଣ୍ଟ୍ରିବ୍ୟୁସନ୍ ଯେତ୍କି ଆପଣଙ୍କର ଏମାଉଣ୍ଟ ଯେନ୍ ହିସାବେ ମାସ୍କେ ମାସ୍ ପଇସା କଟୁଥିବା, ସେ ଏମାଉଣ୍ଟଟା ଇ ଜାଗାରେ ଆପଣଙ୍କର ଫିଲ୍ଅପ୍ ହେବା ଆଜ୍ଞା। ମନେ ରଖନ୍, ଇ ଯେନ୍ ଜାଗାରେ ଅଛେ, ଇନେ ଆପଣଙ୍କର ଆକାଉଣ୍ଟରେ ଯେତେ ଟଙ୍କା ଆପଣ ପଇସା ବାନ୍ଧସନ୍, ସେ ପଇସାଟା ହେସି ଆଜ୍ଞା। ଆର୍ ଦେଖନ୍, ଇନେ ଆଗୁଆ ଆପଣମାନକେ ସୂଚନା ଦିଆଦେସି ଯେ ଏତ୍କି ତାରିଖରୁ ଏତ୍କି ତାରିଖ ଭିତରେ ଆପଣମାନେ ପଇସା ବାନ୍ଧ ବୋଲିକରି, ଯେନ୍ଟାକି ମେସେଜଟା ଯଦି ଆପଣ ଅଟଲ ପେନ୍ସନ୍ ଯୋଜନା କରିଛନ୍ ବୋଇଲେ ଏନ୍ତା SMS ମାନେ ଆଇସି ଆଜ୍ଞା। ତାପରେ ଦେଖନ୍, APY PRAN number ଯେନ୍ଟା ରହୁଛେ ଆଜ୍ଞା, APYର ଯେନ୍ ଅଟଲ ପେନ୍ସନ୍ ଯୋଜନାର ନମ୍ବରରେ ଯେନ୍ ନଉଛେ, ସେ ନମ୍ବରଟା ଆପଣକେ କେନେ ପାଇବା ପଡ଼ବା ନା ଲାଷ୍ଟ ଚାରଟା ନମ୍ବର ଯେନ୍ଟାକି SMSରେ ଅଛେ। ଆପଣମାନେ ଯଦି ଅଟଲ ପେନ୍ସନ୍ ବାନ୍ଧୁଛନ୍ ବୋଇଲେ ନିହାତି ବୋଲି ଆପଣମାନକେ SMSଟା ଆଉଥିବା ଆଜ୍ଞା। ତାପରେ ଦେଖନ୍, ଇନେ କାଣା ମେନସନ୍ କରାହେଇଛେ, "Please complete Aadhaar seeding in your APY"। ମନେ ରଖନ୍, କାଣା କହୁଛେ? "Please complete Aadhaar seeding in your APY PRAN"। ମାନେ ସାଫ ସାଫ କୁହାଯାଉଛେ ଯେ ଆପଣ ଯେନ୍ ଅଟଲ ପେନ୍ସନ୍ ଯୋଜନା କରିଛନ୍, ସେ ଅଟଲ ପେନ୍ସନ୍ ଯୋଜନାରେ ଆପଣ ଆଧାର ସିଡ଼ିଂ କର ବୋଲିକି କୁହାଯାଉଛେ। ଆର୍ ଯେନ୍ଟାକି ଆପଣ ଇନେ କ୍ଲିକ୍ କରି କରି ଯାହାକି ଅଟଲ ପେନ୍ସନ୍ ଯୋଜନାରେ ଆପଣମାନକେ ଆଧାର ସିଡ଼ିଂ କରବାକେ ପଡ଼ବା ଆଜ୍ଞା। ଆଧାର ସିଡ଼ିଂ କରବା ଆଗରୁ ଆପଣମାନେ ମନେ ରଖିଥନ୍, ଯେତେବେଲେ ଆପଣଙ୍କର ଇ ଭଳିଆ SMS ଆଉଛେ ବୋଇଲେ ଆପଣମାନେ ଇ SMSରେ କ୍ଲିକ୍ କରି କରି ଆପଣମାନେ ଆଧାର ସିଡ଼ିଂଟା କରିପାରବେ ଆଜ୍ଞା। ମାନେ ଇନେ କାଣା କରା ପଡ଼ବା ନା ଆପଣଙ୍କର ଆଧାର କାର୍ଡ ସଙ୍ଗେ ଆପଣଙ୍କର ମୋବାଇଲ ନମ୍ବରଟା ଲିଙ୍କ୍ ଥିବା ଦରକାର, କାଏଁ ଯେ OTP verification ଲାଗି। ମୁଇଁ ଯେହେତୁ ମୋରଟା କଲି ନା ଆଧାର ସିଡ଼ିଂ, ତ ସେଥିଲାଗି ମୁଇଁ ଆପଣ କେନ୍ତା କରବେ ମୁଇଁ ଆପଣଙ୍କୁ ବତାଉଛେଁ। କାଣା କରବେ ନା ଇ ଯେନ୍ SMS ଅଛେ, ଇ SMS ଉପରେ ଆପଣମାନେ କ୍ଲିକ୍ କରବେ। ଆସନ୍, ଆପଣଙ୍କର ସାମନାରେ ମୁଇଁ ଗୋଟେ କ୍ଲିକ୍ କରିକି ଦେଖେଇ ଦଉଛେଁ। ଇନେ କାଣା କରବେ, ଇ ଯେନ୍ ନମ୍ବର ଦଉଛେ, କ୍ଲିକ୍ ବିଟ୍ ଯେନ୍ ତାର URL number ଦଉଛେ, ଇ ଜାଗାରେ ମୁଇଁ ଏବେ କ୍ଲିକ୍ କରୁଛେଁ ଆଜ୍ଞା। ଆପଣକେ ତାର ଲିଙ୍କଟା ମିଲିଯିବା, ସେ ଲିଙ୍କରେ ଆପଣମାନେ କ୍ଲିକ୍ କରିକି ବି ଆରାମସେ କରିପାରବେ। ଚାଲନ୍, ଆପଣଙ୍କର ସାମନାରେ ଇ ଭଳିଆ ଇଣ୍ଟରଫେସଟା ପଲେଇ ଆସବା। ତାର ଲିଙ୍କଟା କ୍ଲିକ୍ କଲା ପରେ ଇ ଭଳିଆ ଆସବା ଆଜ୍ଞା। ତାପରେ ଦେଖନ୍, PRAN number. ମନେ ରଖନ୍, PRAN number ବୋଇଲେ କାଣା ନା ଆପଣ ଯେନ୍ ଅଟଲ ପେନ୍ସନ୍ ଯୋଜନା କରିଛନ୍ ଆଜ୍ଞା, ସେନର୍ ନମ୍ବରଟା ଆପଣକେ ଦେବାକେ ପଡ଼ବା। ନଚେତ୍ ଆପଣର ପାସବୁକ୍ ଖୋଲି କରି ଦେଖି ଦେଖନ୍, ପାସବୁକ୍ରେ ନିହାତି ଅଟଲ ପେନ୍ସନ୍ ଯୋଜନା ନମ୍ବର ଲେଖା ହେଇଥିବା। ଯଦି ଆପଣମାନେ ଅଟଲ ପେନ୍ସନ୍ ଯୋଜନା ନମ୍ବର ନାଇଁ ଜାନୁଛନ୍ ବୋଇଲେ ଆପଣମାନେ ବ୍ୟାଙ୍କକେ ଯାଇକରି ବି e-KYCଟା ଅଟଲ ପେନ୍ସନ୍ ଯୋଜନାରେ କରିପାରବେ, କିମ୍ବା ଅଟଲ ପେନ୍ସନ୍ ଯୋଜନାର ନମ୍ବର ଆପଣ ବ୍ୟାଙ୍କରେ ଯାଇକରି ମାଗଲେ ବି ଆପଣକେ ଦେବେ, କିମ୍ବା ଆପଣ ମୋବାଇଲ ବ୍ୟାଙ୍କିଂ ଯଦି କରୁଛନ୍ ବୋଇଲେ ଅଟଲ ପେନ୍ସନ୍ ଯୋଜନା ଆପଣଙ୍କର ମୋବାଇଲ ବ୍ୟାଙ୍କିଂରେ ବି କମ୍ପଲସରି ତାର ନମ୍ବରଟା ଥିବା ଆଜ୍ଞା। ତାପରେ କାଣା କରବେ ନା, ଇ ଯେନ୍ ଆଧାର ନମ୍ବର ଅଛେ, ଆପଣଙ୍କର ଯେନ୍ 12 ଡିଜିଟାଲ ଆଧାର ନମ୍ବର, ସେ 12 ଡିଜିଟାଲ ଆଧାର ନମ୍ବର ଦେଇକରି ଆପଣ କ୍ୟାପଚା କୋଡଟା, ଇ ଯେନ୍ କ୍ୟାପଚା କୋଡଟା ଅଛେ, ଇଟା ସବୁ ଆପଣ ଫିଲ୍ଅପ୍ କରି କରି ଆପଣଙ୍କର ଯେନ୍ ସବମିଟ୍ ଅପସନରେ ଆପଣଙ୍କୁ ସବମିଟ୍ କରେ ବୋଇଲେ ଆରାମସେ ଆପଣମାନେ ଅଟଲ ପେନ୍ସନ୍ ଯୋଜନା e-KYCଟା ମାନେ ଆଧାର ସିଡ଼ିଂଟା କମ୍ପ୍ଲିଟ୍ ହେବା। ତ ଇ ହିସାବେ ଆପଣମାନେ ନିହାତି ଅଟଲ ପେନ୍ସନ୍ ଯୋଜନା ଆଧାର ସିଡ଼ିଂ କର, ନାଇଁ ହେଲେ ବୋଇଲେ ଆଜ୍ଞା ଆପଣ ଅଟଲ ପେନ୍ସନ୍ ଯେନ୍ ଯୋଜନା କରିଛନ୍ ସେଟା ସବୁଦିନ ଲାଗି ବନ୍ଦ ହେଇଯିବା। କାଁ ଯେ ସରକାର ସବୁ ଜାଗାରେ KYC କରୁଛନ୍। ତ ତେଣୁକରି ଆପଣମାନେ ନିହାତି ଭାବେ ଇ କାମଟା କରନ୍। ଇଟା କୌଣସି ୟୁଟ୍ୟୁବର ଏ ପତେ ବି ଅପଲୋଡ଼ ନାଇଁ କରବା, ପହେଲା ଥର ଖାଲି ଆମର ଚ୍ୟାନେଲ୍ ଏଇଟା ପହେଲା ଅପଲୋଡ଼ ହେଇଛେ ଆଜ୍ଞା। ତ ଏଇଟା ଥିଲା ଆପଣମାନେ ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବେ ଭଲ ଲାଗିଥିବା। ଇ ଲିଙ୍କଟା ମୁଇଁ ଆମର ଡିସ୍କ୍ରିପ୍ସନରେ ଦେଇ ଦେଇଛେଁ, ଆପଣମାନେ ଯାଇକରି ନିଜେ ବି KYCଟା କମ୍ପ୍ଲିଟ୍ କରିପାରବେ ଆଜ୍ଞା। ଭିଡ଼ିଓ ଯଦି ଭଲ ଲାଗିଥିବା ବୋଇଲେ ଆପଣଙ୍କର ସାଙ୍ଗସାଥିକେ ବି ସେୟାର କରିଦିଅନ୍, ସେମାନେ ବି ଜାଣିପାରବେ।